ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଠ ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଦିନ ହେଇଗଲାନ ଆମର ଶନିବାର, ଆଉ ଟାଇମ୍ ବି ହେଇଗଲାନ 6:30। ଆମେ ଇଟା 4 ବଜେରୁ ଉଠଲୁନ, ବହୁତ ବେଲୁ ପୁରା। ଝୁମରା ତ ମୋଟେ ନି ଲାଗଲା, ଜଲ୍ଦି ଉଠଲୁ। ଆଉ ଗୁଟେ ଠାନ୍‌କେ ଆସିଥିବେ ବୋଲେ ମୋଟେ ଝୁମରା ନି ଲାଗେ, ତାମାନେ ଜାଗା ଚେଞ୍ଜ ହେଇଗଲେ ନିଜର ଘରେ ଯେନ୍ତା ଥିଲେ ବି ନିକେ ଅଲଗା ଲାଗ୍‌ସି। ତ ଆମେ ଯେନ୍ କାମରେ ଆସିଥିଲୁ, ସେ କାମ ଆମର ସରିଗଲା କାଲି ସନ୍ଧ୍ୟାରେ। ସି ବିଚ୍ ଆଡ଼େ ବୁଲି ବୁଲା ଗଲୁ। ଆଉ ଇଟା ଗଧା ପଧା ସାରିକରି ରେଡ଼ି ହେଇଗଲୁନ ପୁରା ଯିବାର୍ ଲାଗି। ଯିବାର୍ ଲାଗି ବୋଲେ ଏତେ ବେଲୁ ଗଲେ ହେଲେ କାଁ କରମୁ, ବାକି ରୁମ୍‌ଟା ଛାଡ଼ବାର୍ ଅଛେ ଯେହେତୁ ଆମକୁ ଲଜ୍‌ଟା। ତ ଅଯଥା ଯଦି ରହେବେ ବୋଲେ ଫେର୍ ଚାର୍ଜ ନେଇଯିବେ। କାଁ କରବା କେ, ଆମର ତ ରହେବା ନାଇନ, କାଁ କରବା କେ ହେଲେ ଚାର୍ଜ ଦେମା ସହଜେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗେ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ଇହାଦେ ଯିମା, ଆମର୍ ଟ୍ରେନ୍‌ଟା ଅଛେ 1 ବଜେ, 1 ବଜେ କି 12:30 ବଜେ ଯେ ଅଛେ। ତ ଇହାଦେ ଏତେ ବେଲୁ ଗଲେ ହେଲେ କାଁ କର୍ମା, ସେଥିର ଲାଗି ନି ଏଇଟା ଇନୁ ବାହାରି କରି ଗଲେ ଟିକେ ମାର୍କେଟ ଆଡ଼େ ବୁଲାବୁଲି କର୍ମୁ ବୋଲିକରି ଭାବୁଛୁଁ। ତ ଆଇଛୁଁ ତ ଗୁଟେ ଜାଗାକେ, ଆର୍ ଟିକେ ବୁଲମା। ରାତିରେ ବୁଲି ନି ପାରଲୁନ, ସି ବିଚ୍ ଆଡ଼େ ଗଲୁ, ବେଶୀ ବେଲ୍ ତାମାନେ ରହିଗଲୁ। ଆଉ ରାତି ହେଲା କି ମୁଇଁ ନି ଯାଉନ ବୋଲି କହିଦେଲୁ ନା। ଲୋପା ବାପା ବୋଇଲେ କି ଚାଲ ଯିମା ବୋଇଲେ, ଯିମା ବୋଇଲେ ଯେ ମୁଇଁ ନାଇଁ ବୋଇଲି। ତ ସକାଲୁ ଇନୁ ତ ବାହାରବାର ଅଛେ, ଆମକୁ ଟାଇମ୍ କେନ୍ତା କରି ଫେର୍ 12 ବଜେ ତକ୍ କଟାବାର ଅଛେ। ତ ସେଥିର ଲାଗି ମାର୍କେଟ ଆଡ଼େ ଯିମା, ଟିକେ ବୁଲି ବୁଲା ଦେମା ବୋଇଲେ ଆମର୍ କାମ୍ ବି ହେଇଯିବା, ଟାଇମ୍ ବି ସେଥିରେ ମେକଅପ୍ ହେଇଯିବା। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଇହାଦେ ଇଟା ଖାଇଦେଲୁନ ବିସ୍କୁଟ୍ ପତର ଟିକେ ଗଧା ପଧା ସାରିକରି, ତାପରେ ବାହାରେ ଗଲେ ଖାଏମୁ ବୋଇଲେ ଚାହା ଟିକେ ତ ପିଇସୁଁ ସକାଲୁ, ତ ଆଗ ଚାହା ଟିକେ ପିଇମା ତାପରେ ଯେ। ତ ଇଟା ସେମାନେ ନାଇଁ ଉଠବାର୍ ତାଲ୍, ଯାଇଥିଲେ ଲୋପା ବାପା ତଲକେ, ତ ବୋଇଲେ ସେଥିର ଲାଗି ଇଟା ବସିଛୁଁ ବୋଇଲେ ଭିଡ଼ିଓକେ ଆରମ୍ଭ କରସି ବୋଇଲେ। ତ ରହୁନ୍ ଭିଡ଼ିଓରେ ଆଜି ଯିବାରଟା। ତ ଇଟା ଆମେ ରୁମ୍ ଛାଡ଼ଲୁନ, ଯାଉଛୁଁ ତଲକେ। ତ ଇହାଦେ ଇଟା ମର୍ଣ୍ଣିଂ ୱାକ୍ କରି ଆଇଛୁଁ ଆମେ ସି ବିଚ୍ ଆଡ଼େ। ବୋଇଲେ ହେତେ ବେଲୁ କାଁ କରମୁ ଗଲେ ମାର୍କେଟ ଆଡ଼େ ବୋଇଲୁ, ଖୁଲା ବି ନି ହେଇତା, 9 ବଜେ ଖୁଲା ହେବା। ତ ବଢ଼ିଆ ପବନ ଆଉଛେ ଇଟା ଭଟାକେ ବାହାରଲାକେ। ବୋଇଲେ ଇନୁ ପାର୍କଟା ଯେନ୍ ଲଜ୍‌ରେ ଅଛୁଁ, ବୋଇଲେ ଇଟା ଚାଲି ଆସୁଛୁଁ ଟିକେ। ଆଉ ସମୁଦ୍ର ତ କାଲି ବୁଲିଛୁଁ, ବାକି ଇହାଦେ ଇଟା ଟାଇମ୍ ପାସ୍ କରବାର୍ ଲାଗି ଇଟା ଆଇଛୁଁ, ବୋଇଲେ ଟାଇମ୍ କେନ୍ତା କରି କଟିଯିବା। ବୋଇଲେ ଦେଖୁନ୍, ଇନକେ ଆଇଲେ ନି ପୁରା ଝାପ୍ସା ଦିଶୁଛେ ପୁରା। ଫୋନ୍‌ରେ ବି ତାର୍ ସେ ନୁନ୍‌ର ଅଂଶ ଯେନ୍ ବଲସନ୍ ନିକେ, କୁହୁଡ଼ିଆ ବାଗିର୍ ନିକେ, ସେ ଫୋନ୍ ବି କ୍ଲିୟର୍ ନି ଦିଶବାର୍, ପୁରା କୁହୁଡ଼ିଆ କୁହୁଡ଼ିଆ ଦିଶୁଛେ। ତ ସମୁଦ୍ର ପୁରା ପାଖେ ପାଟୁ ଏକା ଦେଖୁନ୍, ତଲଗିଡ଼ି ଏନ୍ ବାଗିର୍ ହେଇଛେ ପୁରା। ଯେନ୍ ପାହାଡ଼ଟା ଯେନ୍ ଇଟା ତ ପାହାଡ଼ରେ ଅଛେ, ଟାପୁରେ, ବାକି ନି ଏଇଟା ପୁରା ବଢ଼ିଆ ଲାଗୁଛେ ଏଠାନିକେ ଉତରି କରି ଆଇଲେ। ତ ଯାଉଁ ହେନ ଟିକେ ବୁଲମା ଆରୁ ଫେର୍ ଯିମୁ ସିଆଡ଼କେ, ଟାଇମ୍ ଇନ କଟେଇ ଦେମା ଟିକେ ଏବେ। ତ ଆଗରୁ ଆମେ ଆସିଥିଲୁ ଯେ ନିକେ, ଏନ୍ତା ନାଇଁ ଗନ୍ଧୁଥାଇ, ଏବେ ପୁରା ବହୁତଟେ ଗନ୍ଧୁଛେ ପୁରା। ଡ୍ରେନ୍‌ର ପାଏନ୍ ମାନେ ଯାଉଛେ, ସବୁ ପୁରା ସେ ସମୁଦ୍ର ଲହଡ଼ାରେ ଫେର୍ ପାଏନ୍‌କେ ଫିକି ଆନୁଛେ, ପୁରା ଅସ୍କଟିଆ ପୁରା ହେଇଛେ। ଆର୍ ଯଦି ଚାଲବ ବୋଇଲେ ପୁରା ଦୁର୍ଗନ୍ଧ। କାଣା ଜଣେ ମର୍ଣ୍ଣିଂ ୱାକ୍ କଲେ ନି ନିଶ୍ୱାସ ଭଲ୍ ନେବା ବୋଲବେ ନି ଅମ୍ଳଜାନ, ଆର୍ କାହିଁ ଅମ୍ଳଜାନ, ଗନ୍ଧ୍ରି ମନ୍ଦ୍ରି ଖାଲି ଆଉଛେ ଖାଲି। ବାପରେ, ଏତେ ଗନ୍ଧୁଛେ ଯେ ନି କହୁ ପୁରା। ଇନ ନାଇଁ ନ ସମୁଦ୍ର, ଏତେ ଦୂରକେ ପଲେଇ ଗଲାନ ପୁରା। ହେଁ? ହେଁ? ପାଖି। ହଏ। ପାଖି ଗଲାନ, ହେଟା ଗରେଇ। ବୋଇଲେ ଇଆଡ଼କେ ଆର୍ ନାଇଁ ଇଟା କରବା। ଦେଖ, ଇ ତକ୍ ହେଲେ ନି ଆସୁଥିଲା କେଁ ଆଘୁ? କେତେ ଦୂରେ, ହଁ। ଲହଡ଼ା ନି ଆଏବାର୍ ନ ଆରୁ। ପାର୍କ ଫାର୍କ ବନା ବି ହେବା। ତ ଆମେ ରାତିରେ ମାର୍କେଟ ଯାଇ ନି ପାରଲୁ, ସେଥିର ଲାଗି ନିକେ ହେଟା ସକାଲୁ ତ ହେତେ ତାମାନେ 9:30, 10 10 ଉପରକେ ହେଲେ ଯେ ମାର୍କେଟ ଖୁଲୁଛନ୍। ବଏଲେ ଆମେ ଏଟା କାଁ କରମୁ ବଏଲୁ, ସି ବିଚ୍ ଆଡ଼େ ଟିକେ ଚାଲି ଗଲୁ, ଯେହେତୁ ପାଖେ ଅଛେ ବୋଲିକରି, ଆର୍ କେତେ ହେଲେ ଚାଲବେ ହେନ୍ତା କରି। ତ ଇଟା ପଲେଇ ଆସ୍ଲୁ ଆଜି ନିକେ ଇଟା ମାର୍କେଟ ଆଡ଼କେ ଯାଉଛୁ। ଆଇଲୁ ବେଲକେ ନିକେ ପୁରା ସେ ବସ୍ ଷ୍ଟାଣ୍ଡ ଷ୍ଟପେଜ ନ ଅଟକିଲୁ। ଦେଖୁନ୍, ଇଟା ଖାଲି ନଡ଼ିଆ, ତାମାନେ ପନିପରିବା ମାର୍କେଟ ଖୁଲା ହେଇଥିଲା, ଯେନ୍ଟା କି ଆମେ ଭିତରକେ ନି ଯାଇ ଇଟା ମୁଇଁ ଯାହା ଅଟୋ ଉପରୁ ଟିକେ ଟିକେ ଯାହା ସୁଟ୍ କରିଛେଁ ନ। ତାପରେ ନିକେ ଇନ ବହୁତ ବେଲ୍ ତକ୍ ଅଟକିଲୁ ପୁରା ବସ୍ ଷ୍ଟପ୍‌ରେ ପୁରା ଅଟକିଲୁ, ଅଟକିଲୁ, ଦୁକାନ ଖୁଲବେ କେଁ ବୋଲିକରି ଯେ ନି କେଁ। ତଥାପି କିଛି ନି ହେଲେ ବି ଆମେ 10:30 ତକ୍ ଅଟକିଲୁ। ତାପରେ ଇଟା ପଲେଇ ଆସ୍ଲୁ ଫେର୍ ଷ୍ଟେସନ୍‌କେ। କାଁ କର୍ମୁ ଏତେ ବେଲ୍ ବଏଲୁ ଆରୁ କିଛି ନି କରି, ଆମେ ରାତିରେ ବୁଲି ଯାଇଥିଲେ ଭଲ୍ ହେଇଥିତା। ଇଟା ଷ୍ଟେସନ୍‌କେ ପଲେଇ ଆଇଲୁନ। ଆଉ ଯେନ୍ ରେଷ୍ଟ ରୁମ୍ ଅଛେ ନି କେଁ, ସେନିକେ ଯିମୁ, ସେନ ତାମାନେ ଆମେ ବସ୍ମୁ, ତାମାନେ ୱେଟ୍ କର୍ମୁ ଟ୍ରେନ୍‌କେ, ଆର୍ ଖାନା ପିନା ବି ଇନ କରିଦେମୁ ଆର୍ ଯିମୁ, ଯେହେତୁ ଆମରଟା 1 ବଜେ ଟ୍ରେନ୍ ଅଛେ, ସେଥିରର୍ ଲାଗି। ଆମେ ଇନ ଅଟକି ଗଲୁ ଆର୍ 11:30, ତାମାନେ 12 ପାଖାପାଖିକେ ଖାନା ପିନା ପୁରା ଆମର୍ ସାରିଦେଲୁ, ଭାତ୍ କିନି ଆନଲୁ ଆର୍ ଯେ ଇନ ମିଲ୍ ଖାଇଦେଲୁନ। ଆଉ ଟ୍ରେନ୍‌ରେ ବସ୍ଲେ କେତେ ସେ ଅସ୍କଟିଆ ଲାଗ୍ସି ଏନଟା ଖାଇବାର୍ ଲାଗି। ତାପରେ ଇଟା ବାହାରି କରି ଆମର୍ ଟାଇମ୍ ହେଇଗଲା ଯେନ୍ତା, ଇଟା ତାମାନେ 2-3 ନମ୍ବର ପ୍ଲାଟଫର୍ମରେ ଲାଗ୍ବା ବୋଲେ ସେନ୍କେ ଇଟା ପଲେଇ ଆସ୍ଲୁନ। ତ ସେନ ଅଟକି ଅଟକି ଏତେ ବେଲ୍ ହେଲା, ତାପରେ ୱେଟ୍ କଲୁ, 3 ନମ୍ବର ପ୍ଲାଟଫର୍ମ ଲାଗଲା, ଇଆଡ଼କେ ଇଟା ପଲେଇ ଆସ୍ଲୁ, ଇଟା ଟ୍ରେନ୍ ଆସିଗଲାନ। ତାପରେ ଇଟା ଯିମୁ ଆଉ ଯିମା ଯାଉଁ ବଲାଙ୍ଗୀର ଯିମା, ତାପରେ ସେନୁ ହେଇକରି ଫେର୍ ଗାଁକେ ଯିମା। ବୋଇଲେ ମୁଇଁ ଆର୍ ବାଟଟା ସୁଟ୍ ନାଇଁ କରିନ କିଛି, ତାମାନେ ବାଟଟା ବୋଇଲେ ନି ସେ ଟ୍ରେନ୍‌ରେ ଉହ୍ଲାଲାଟା। ତ ଖାଇକରି ଆସିଥିଲୁ ଆଉ ଟ୍ରେନ୍‌ରେ ବସ୍ଲୁ, ବହୁତ ବେଲ୍ ତକ୍ ଟିକେ ବସ୍ଲୁ। ନାଇଁ, ମତେ ତାମାନେ ନାଇଁ ଭଲ୍ ଲାଗୁଥାଏ ଆଗରୁ ବି ଟିକେ ଟିକେ, ବୋଇଲେ ମୁଇଁ ଆଗରୁ ଟିକେ ରେଷ୍ଟ କରିଦେଲି। ତାପରେ ଏଟା ଲୋପାପାକେ ବୋଇଲି କି ତୁମେ ଯ ଶୁଇବ ବୋଇଲି। ତ ସେ ବି ଏଟା ତାମାନେ ଥଣ୍ଡା ତ ଲାଗୁଥିଲା ଏସିଟା, ବୋଇଲେ ନିକେ ସେ ଶୁଇଲେ। ଏଟା ମୁଇଁ ବସିକରି କୁସୁମ ଧରିଥିଲି ଯେ ନିକେ ସେଦିନ ଖାଇମି ବୋଇଲି ନି ଖାଇଲି, ଆଇଲି, ଆଇଲା ବାଟେ ଏଇଟା ଠିକ୍ ସୋର୍ ହେଲା। ଦିନ ବେଲାଟା ଟିକେ ଭଲ୍ ଲାଗ୍ସି, ରାତିରଟା କାଣା ହେସି କି ଶୁଇବାକେ ଆର୍ କିଛି ଖାଇବାକେ ବି ଇଚ୍ଛା ନି ଲାଗେ। ତ ଏଇଟା ସେ ଶୁଇଛନ୍ ଆଉ ମୁଇଁ ଏଟା ବସିକରି ଖାଉଥିଲି। ତ ମଜା ଲାଗ୍ସି ଏନ୍ତା ଖାଇ ଖାଇ ଯିବାକେ ବି। ଆମର୍ ଟ୍ରେନ୍ ତାମାନେ ରାତିର୍ 8:30 ବଜେ ପହଞ୍ଚବା। ଏଇଟା ନିକେ ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ, ଆର୍ କିଛି ବି ଖାଇବାକେ ଇଚ୍ଛା ନି ଲାଗୁଥେ। ତ ଏଟା ମୁଇଁ ଭୁଜିଆ ଧରିଥିଲି, ମିକ୍ସଚର୍, ତାପରେ ଉଇଲ୍, କଞ୍ଚା ମିର୍ଚା, ପାତଲଘଣ୍ଟା ମୁଇଁ ସବୁ ଧରିଥିଲି, ଆଉ ଚକୁଟି ବି ଧରିଥିଲି। ଆଉ ଏଟା ଲେଜ୍ ବି ଘିନିଥିଲି, ଏଟା ଖାଇନି, ସବୁ ଥୁଆ ହେଇଥିଲା। ମିକ୍ସଚର୍ ବି ଲୋପାପା ନୁ ଘିନି ଆନିଥିଲେ ବୋଇଲେ ନିକେ, ଆର୍ ଟିକେ ଟିକେ ସାନି ଦେଲୁ, ଆର୍ ଭୁଜା ସେ ଜରିରେ ଏକା ଖାଇଦେଲୁ, ଆର୍ ସବୁ ଫିକି ଫୁକା ଦେମା ବୋଇଲୁ। ଆଉ ଟିକେ ଟିକେ ନ ସେ ଟିକେ ନ ଖାଏସନ୍, ହେନ୍ତା ବେଶୀ ଖାନ୍ ନାଇଁ ବି। ତ ଏଟା ମୁଇଁ ଟିକେ ଖାଇଦେଲି। ଆଉ ଯେ ବୋଇଲେ ଭୁକ୍ ଭୁକ୍ କରିଥିଲା ନ ଠିକ୍, ଆମେ ତ ଖାଇଥିଲୁ 11:30 ପାଖାପାଖି, ତାମାନେ 12 ପାଖାପାଖି ଖାଇଥିଲୁ। ତ ବସି ବସି ଆସ୍ବେ ହେତେ ଭୋକ୍ ବି ନି କରେ। ବୋଇଲେ ଏଟା ଖାଇଦେଲୁ ଟିକେ ଟିକେ, ଏଟା 6 ବାଜି ଯାଇଥିଲା ନ। ବୋଇଲେ ବେଶୀ ଲେଟ୍‌କେ ଖାଇଲେ ବି ଭଲ୍ ନି ଲାଗେ ବୋଇଲୁ, ଏତେ ବେଲକେ ଟିକେ ଚାହା ଟିକେ ପିଇଲୁ, ଆଉ ଏଟା ଖାଇଲୁ ଟିକେ ଟିକେ।